ସବସେ ବେଶୀ ଡିମାଣ୍ଡ। ଜିନା, ଜିନା ପାଟ ଦେଖୁନ୍। ବଢ଼ିଆ ଦିନ ବାଦ ଦେଖବାର୍ ଲାଗି ମିଲଲା। ସେଟା ବି ବ୍ଲାଉଜ ପିସ୍ ୱାର୍କ ବାଲା, ପିସ୍ ୱାର୍କ ଅଛି, ଦେଖୁନ୍। ୱାର୍କ ବାଲା, ଦେଖୁନ୍। ଅପଗ୍ରେଡେଡ ହେଇଗଲା, ଦେଖୁନ୍, ଆଞ୍ଚଲ। ହେଲା। ଆଉ ବଡି ଦେଖୁନ୍, ଜିନା ପାଟ, ସେଲିବ୍ରିଟି। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ବ୍ଲାଉଜ ପିସ୍ ଫେର୍ ୱାର୍କ। ୱାର୍କ ବାଲା। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ଗୁଲଶନ ମେହେର ଦାର ଦୁକାନକେ, ଆଉ ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ଏକ ସେ ଏକ କଲେକ୍ସନ ସମ୍ବଲପୁରୀ ଶାଢ଼ୀ ମିଲି ଯାସି, ଆଉ ବହୁତ ହି ଶସ୍ତା ଦାମରେ, ବହୁତ ହି ବଢ଼ିଆ, ଆପଣମାନେ ପସନ୍ଦ କରସନ୍ ଆଉ ବହୁତ ଦୁରିଆ ଦୁରିଆ ତାଙ୍କର ଦୁକାନ ଘିନି ଆସନ୍। ଆଉ ଆଜିକା ବି ହେନ୍ତା କଲେକ୍ସନ ଦେଖାବାର୍ ଲାଗି ପହଞ୍ଚିଗଲେନ। ଆଉ ଗଲା କାଲି ଭିଡିଓ ଦେଖିଲା, ଖାଲି ସେଟା ସମ୍ବଲପୁରୀ ଶାଢ଼ୀର ଭିଡିଓ ଥିଲା। ଆଜିର ଭିଡିଓ ଯେନ୍ଟା ହେବା, ଖାଲି ପାଟ ଶାଢ଼ୀର ଭିଡିଓ ହେବା। ଆଉ ପୁରା ଖାସ୍ ଖାସ୍ ପାଟ ଶାଢ଼ୀ ମାନେ ରେଟ୍ ମାନେ ତ ଜାନୁଛନ୍, ୟାନି କେତେ ଉତରି ଯାଇଛେ, କେତେ ଶସ୍ତାରେ ମିଲୁଛେ। ତ କେନ୍ତା ରେଟ୍ରେ ମିଲୁଛେ, କେନ୍ କ୍ୱାଲିଟିର ପାଟ ଶାଢ଼ୀ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ପାଟ ଶାଢ଼ୀ ଦେଖମା, ଖାସ୍ ରେମୁଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ। ତାଙ୍କରନୁ କେତେ ବଢ଼ିଆ ବଢ଼ିଆ କଲେକ୍ସନ ସବୁ ମିଲସି। ଇଟା ଆପଣ ଯଦି ଆବେ ତାଙ୍କର ଦୁକାନକେ, ଇଟା ଦେଖୁନ୍, ସେ ଇଟା କାଣା କି ଡବା ବାଲା ଶାଢ଼ୀ, ଇଆଡ଼େ ଦେଖୁନ୍ ଫ୍ୟାନ୍ସି ଶାଢ଼ୀ, ଇଆଡ଼େ ଦେଖୁନ୍ ବେଙ୍ଗଲୋରୀ ଟିସୁ, ପେଚୱାର୍କ ଶାଢ଼ୀ, ଏକ ସେ ଏକ କଲେକ୍ସନ, ବିମଲର କେଁ କେଁ କମ୍ପାନୀ ଦେଖୁନ୍। ଇଟା ମାନେ ପ୍ରିଣ୍ଟେଡ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମାନେ ବି ଆପଣ ସମ୍ବଲପୁରୀ ପ୍ରିଣ୍ଟର ବି ଶାଢ଼ୀ ମାନେ ଦେଖବାର୍ ଲାଗି ପାଇଯିବେ, ଯେନ୍ ମାନେ ବିହାଘରରେ ଇଟା ମାନେ ବହୁତ ହି କାମ ଲାଗ୍ସି। ଇଟା ଆପଣ ମାନେ ଆସିକି ବେଣ୍ଡଲ ବାଟେ ବି ଉଠେଇ କରି ନେଇ ପାରବେ। ଆଉ ଇଟା ଦେଖୁନ୍ ଯେନ୍ କଲେକ୍ସନ ମାନେ ଅଛେ, ଇଟା ଦେଖୁନ୍ ସମ୍ବଲପୁରୀ ଶାଢ଼ୀର କଲେକ୍ସନ, ଇଟା ଦେଖୁନ୍ ପାଟ ଶାଢ଼ୀର କଲେକ୍ସନ, ସବୁ ପ୍ରକାର କଲେକ୍ସନ ଗୁଟେ ଦୁକାନେ ଅଛେ। ତ ଯାଉଁ ତାଙ୍କରନୁ ପଚାରମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଗାଁ ହଉଛେ ରେମଣ୍ଡା, ଜଷ୍ଟ ୟୁକୋ ବ୍ୟାଙ୍କରୁ 100 ମିଟର। ରେମଣ୍ଡା ଗାଁ ୟୁକୋ ବ୍ୟାଙ୍କରୁ 100 ମିଟର ଭିତରକେ ଭିତରେ ଅଛେ। ଆଜ୍ଞା। ଆର୍ ଯେନ୍ ମାନେ ବି ଯେନ ଥିଲେ ବି ଆପଣ ପଚାରବେ ରେମଣ୍ଡା ୟୁକୋ ବ୍ୟାଙ୍କ କେନ୍ ଆଡ଼େ ବେଲେ ଅଛେ ବେଲେ ବି ସମସ୍ତେ ରାସ୍ତା ବତେଇଦେବେ। ଆର୍ ଯଦି ବି ଜାନି ନାଇଁ ପାରଲେ ରାସ୍ତାଘାଟ କେନ୍ ରାସ୍ତା ନୁ ଅଛେ, କେନ୍ ବାଟୁ ଯାଏମୁ କାଣା ବୋଲି, ତାଙ୍କର ନମ୍ବରକେ କଲ୍ କରବେ ବେଲେ କାହାକେ ବି ପଚରାଲେ ରେମଣ୍ଡାର ୟୁକୋ ବ୍ୟାଙ୍କ ରାସ୍ତା ବତେଇଦେବେ। ଆର୍ ଯଦି ବି ଡାଉଟ୍ ରହେଲା, ତାଙ୍କର ନମ୍ବରକେ କଲ୍ କରବେ ବେଲେ ସ୍କ୍ରିନରେ ଚଲୁଛେ ନମ୍ବର। ଚଲୁଛେ, ସେନକେ ଆପଣଙ୍କୁ ପୁରା ଡାଇରେକ୍ସନ ସବୁ ଦେଇକରି ଆପଣଙ୍କୁ ରାସ୍ତାଘାଟ ବି ସବୁ ବତେଇଦେବେ, ଆଉ ସବୁ ପ୍ରକାର ହେଲ୍ପ ବି କରିପାରବେ। କରିପାରବେ। ତ ଏଟା ହେଲା ପ୍ରୋସେସ। ତ ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ମଗାଲେ ବି ପଠାସୁଁ ଆଜ୍ଞା, ପୋଷ୍ଟାଲରେ, କୋରିୟରରେ, ଡେଲିଭରିରେ, ଫ୍ଲିପକାର୍ଟ ଯାହା କିଛି ଅଛି। ଯେନ୍ସି ହିସାବେ। ଯେନ୍ସି ହିସାବେ କହବେ, ସେ ହିସାବେ ପଠାମା। ସେ ସିକ୍ୟୋର ପ୍ୟାକିଂରେ ପୁରା ଘର ଯାକ ଆରାମ ସେ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା। କ୍ୟାଶ ଅନ୍ ଡେଲିଭରି ନାଇଁ ହୁଏ। ନାଇଁ ହୁଏ। COD ନାଇଁ ହୁଏ। COD ନାଇଁ ହୁଏ, ଏଟା ଆପଣମାନେ ଜାନିଥାଉନ୍। ଆଉ ଆଗକେ ତ ବେଶୀ ଦିନ ବି ନୂଆଖାଇ ନାଇନ, ଇହାନି ଆପଣମାନେ ଯଦି ଘିନବେ ବେଲେ ପୁଷାବା ପୁରା। ପୁଷାବା। ପୁରା ହେତକି ଶସ୍ତାରେ ପାଇବେ। ଆଜ୍ଞା। ତ ଯାଉଁ କେନ୍ତା କଲେକ୍ସନ ଅଛେ, କାଣା ଅଛେ, ସେଟା ଦେଖମା। ଆମେ ପାଟ ଦେଖବାର ଆଗରୁ ଆମେ ଆକ୍ଚୁଆଲି, ମାନେ ଦେଖୁନ୍, ଏଟା ଆମର କୁର୍ତ୍ତି ମାନେ ଭିଲ୍। କୁର୍ତ୍ତି। କୁର୍ତ୍ତି ଯେନ୍ ଭିଲ୍ ଦିଆ ହଉଛେ ଆଜ୍ଞା, ଏନ୍ତା ସେନ୍ତା କୁର୍ତ୍ତି ମାନେ ନୁହେଁ। ଡିଜାଇନର। ଡିଜାଇନର କୁର୍ତ୍ତି ମାନେ ଆପଣ ଦେଖବେ, ଲୋକ୍ ବିକୁଛନ୍ କମ୍ କମ୍ ଦାମରେ। ତାକର ଭିତର ସେ କାଣା ଫଲ୍ସ ପିକୋ କି କାଣା ଯେନ୍ କହେସନ୍, ହେଟା ଟିକେ ନିଘା କରବେ। ଏ ଦେଖୁନ୍। ପୁରା ପ୍ରପର। ପିଓର ଏଟା କଟନର, ହାତ ବୁନାର ଏଟା। ଏ କଟନଟା ହାତ ବୁନା ବାଲା। ହାତ ବୁନା। ଆର୍ ଯେନ୍ଟା କମ୍ ରେଟରେ ଆଉଛେ, ଆମର 500, 550ରେ ଯେନ୍ଟା ଆଉଛେ, 450ରେ ବି ଲୋକ୍ ଦେଇ ଦଉଛନ୍। ବୁଝିପାରିଲେ? ସେଟା ସିଲକେନ୍ ଥିସି ଆଜ୍ଞା। ପଲିଷ୍ଟର। ପଲିଷ୍ଟର। ପଲିଷ୍ଟର ଥିସି। ଏଟା ପିଓର କଟନରେ ଅଛେ। ଦେଖୁନ୍, ଏଟାର ରେଟ୍ ଆସବା 750 ଟଙ୍କା ଆସବା। ମାତ୍ର? ମାତ୍ର 750 ଟଙ୍କା ଆସବା। Pure cotton. Pure କଟନରେ ଏଟା ଫିକ୍ସ ଦାମ। ଇନୁ 10 ଟଙ୍କା ବିଲ୍ ମୂଲେଇ ନାଇଁ ଆନ ଆଜ୍ଞା। ଫ୍ରଣ୍ଟ ବ୍ୟାକ୍ ଦୁଇ ସାଇଡ୍ ଥାଇ। ଆଜ୍ଞା, ଇନୁ 10 ଟଙ୍କା ବିଲ୍ ମୂଲେଇ ନାଇଁ ଆନ। ଯେନ୍ ରେଟ୍ ମାନେ କୁହା, ଇନୁ ଯେନ୍ ରେଟ୍ ମାନେ ଅଛେ, 10 ଟଙ୍କା ବିଲ୍ ଇନୁ ମୂଲେଇ ନାଇଁ। ମୂଲେଇ ନାଇଁ ଆନ, ଦେଖୁନ୍। ଆଜ୍ଞା। ହେଲା। ଫିକ୍ସ ରେଟ୍ ଦେଖୁନ୍, ଏଟା କେନ୍ ସାଇଜ୍ ବି ଟିକେ କହିଦେବେ ଯେ। ଏଟା ହଉଛେ ଆଜ୍ଞା, 40 ନମ୍ବର ସାଇଜ୍, ହଁ, 40 ନମ୍ବର। 40 ସାଇଜ୍, ଜଣେକେ 40 ସାଇଜ୍ ଲାଗି ସୁବିଧା ହେବା। ଦେଖୁନ୍, 40 ସାଇଜ୍ ଦେଖୁନ୍, ରେଟ୍ 750 କହିଲେ ନାଇଁ? ଆଜ୍ଞା, 750 ଟଙ୍କା। ଦେଖୁନ୍, ଏଟା ଘେର ବାଲା, ଏଟାର ବିନା ଘେର ବାଲା ଭିଲ୍ ଆସି। ଏଟା ତ ଏନ୍ତା ମିଲି ଯାଏସି। ଆର୍ ଦୁକାନକେ ଆଇଲେ ସେଟା ଦେଖିପାରବେ। ଦୁକାନକେ ଆଇଲେ ଦେଖିପାରବେ। ତାପରେ ଆମର୍ ନୁ ବନାରସି, ବେଙ୍ଗଲୋରୀ, ଫେନ୍ସି, ସିଫନ ସବୁ ଆମର୍ ନୁ ଦେଖୁନ୍, ଖାଲି ଫେନ୍ସିଟା ଏଟା ଥିଲା 600 ଟଙ୍କା, ଯେନ୍ଟା ମିଲୁଥିଲା। ଆଉ ଗୁଟେ ବିଲ୍ ଆସଲାନ ଆମର୍ ନୁ ଦେଖୁନ୍। ନୂଆ ଭେରାଇଟି। ନୂଆ ଭେରାଇଟି ଆସଲାନ। ଏ ଦେଖୁନ୍, 550ରେ ଏଟା। MLAର। ଆଜ୍ଞା। 550 ଟଙ୍କା। ଆଜ୍ଞା, 550 ଟଙ୍କା ଦେଖୁନ୍। ଏତାର କ୍ୱାଲିଟି ଭିଲ୍ ବହୁତ ବଢ଼ିଆ। କଲର ମାନେ ଭିଲ୍ ଏକ ସେ ଏକ କଲର ମାନେ ଅଛେ। ଏକ ସେ କଲର। ଏଟା ଦୁକାନକେ ଆଇଲେ କି? ଦୁକାନକେ ଆଇଲେ ଯାକ ଆଉ ଗୁଟେ ଅଛେ ଆଜ୍ଞା, ଦେଖୁନ୍। ପୁରା ତାର ପ୍ୟାକିଂ ତ ଦେଖିକି ଜଣେ ନେଇଯିବ। ଏ ଦେଖୁନ୍। ଦେଖୁନ୍, 750 ଟଙ୍କା। 750 ଟଙ୍କା ପଡବା, ଦେଖୁନ୍। ଏତାର କଲର ମାନେ ଭିଲ୍ ବାହାରି ଯିବା। ବଢିଆ ବଢିଆ କଲର ମାନେ। ବାକି ମିଲସି ବୋଲେ ଭେରାଇଟିଟା ଦେଖା ହଉଛେ। ଦେଖା ହଉଛେ। ଆପଣ ମାନେ ଦୁକାନ ଯଦି ଆଇବେ ବେଲେ, କଲେକ୍ସନ ଦେଖି ଦେଖି ନେଇ ପାରବେ। ଆଉ ଗୁଟେ ଆପଣ ଦେଖୁନ୍। ସିଲ୍କ କାଣା ବୋଲୁଥିଲେ କି? ସେ କାଣା କୋ ବୋଲି ଛାଡ଼ଲେ ନା, ସିଫନ ଶାଢ଼ୀ। ଦେଖୁନ୍ ଆଜ୍ଞା, ଏଇଟା ସିଫନ ଶାଢ଼ୀ। ହେଲା, ଦେଖୁନ୍, ଏତାର ରେଟ୍ ଆସବା 350ରୁ 400 ଟଙ୍କା ଭିତରେ ପଡବା। ହେଲା, 350ରୁ 400 ଟଙ୍କା ଭିତରେ ପଡବା ଆଜ୍ଞା। ତାରପରେ ଦେଖମା। ତାପରେ ଦେଖମା ଆଜି ଆମେ ଯେନ୍ଟା ଆଜିର ଭିଡିଓ କରସୁଁ। କନସେପ୍ଟ ଯେନ୍ଟା, ହଁ, ପାଟ ଶାଢ଼ୀ। ପାଟ ଶାଢ଼ୀ। ଆମେ ଆଜି ବାପ୍ତାରୁ ଦେଖାମା। ଗଲା ଥର ଭିଡିଓରେ ଇତାର ଅଲଗା କଲର, ଏଇଟା ଦେଖୁନ୍ ପୁରା ଡିପ୍ ଅଛେ, ଇତା ଲାଇଟ୍ କଲର ଥିଲା। ଆମର ଯେନ୍ଟା ମାନେ ଗଲା କଟନ ଶାଢ଼ୀରେ ଆମେ ଦେଖା ହେଇଥିଲା, କଟନରେ ମହାଭାରତ, ଏଇଟା ଦେଖୁନ୍। ତାର ଆମର ବାପ୍ତାରେ ମହାଭାରତ। ବାପ୍ତା ପାଟରେ ମହାଭାରତ। ମହାଭାରତ। ସେଇଟା ବରଯାତ୍ରୀ। ବରଯାତ୍ରୀ ଆଜ୍ଞା, ମହାଭାରତ କହୁଛୁ ଆମେ। ବରଯାତ୍ରୀ ଏଇଟା। ଦେଖୁନ୍। ଆଚ୍ଛା, ବରଯାତ୍ରୀ ଶାଢ଼ୀ ଦେଖୁନ୍, ବରଯାତ୍ରୀ। କେନ୍ତା ଲୁକ୍ ଟା କେନ୍ତା ଦିଶୁଛେ ଦେଖୁନ୍, ସାଇନିଂ ଟା ବହୁତ ବଢିଆ। ବରପିଲା ଆର୍ ବଆସେନ୍ ଦେଖୁନ୍, ଏଟା ରଥ ଉପରେ ବସିକି ଯାଉଛନ୍ ଦେଖୁନ୍, ପୁରା ବରଯାତ୍ରୀ ଶାଢ଼ୀ ଦେଖୁନ୍, ଏଟା ଶୁଭ ବିବାହ ଶାଢ଼ୀ ବି। ଆଜ୍ଞା। ସାରଥୀ ରଥ ବି ଚଲଉଛେ। ଚଲଉଛେ ଦେଖୁନ୍। ହେଲା, ଏଟାର ଦାମ ଆସବା 7500 ଟଙ୍କା। 7500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ହେଲା। ବହୁତ ବଢିଆ ସୁନ୍ଦର। ତାପରେ ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ ଆଜ୍ଞା, ବାପ୍ତାର ଶାଢ଼ୀ ମାନେ ବହୁତଟେ ଅଛେ। ତାପରେ ଆଉ ଗୁଟେ ଦେଖୁନ୍। ଏ ଦେଖୁନ୍। ଦେଖୁନ୍, ବଢିଆ ମିକ୍ସ ପାଟ। ମିକ୍ସ ପାଟ ଏଇଟା ଆଜ୍ଞା। ଦେଖୁନ୍। ଏ ଦେଖୁନ୍, ତାର ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ହେଲା, ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ଫୁଲ ବଡି ଦେଖୁନ୍, କେନ୍ତା ଦିଶୁଛେ ଯେ। ଏତାର ଦାମ ଆସବା, କେତେ କହିଲେ କି ଦାଦା? ଏତାର ଦାମ ଆସବା 8200 ଟଙ୍କା। 8000। ଏଟା ମେହେନ୍ଦି କଲର ରେ ଅଛେ। ହେଲା, ଏତାର କଲର ମାନେ ଆସିଛେ ଆଜ୍ଞା, କଲର ମାନେ ଭିଲ୍ ବହୁତ ବଢିଆ ବଢିଆଟା ଆସିଛେ। ଏକ ସେ ଏକ କଲର। ଏକ ସେ ଏକ କଲର ମାନେ ଆଇଛେ। ଏ ଦେଖୁନ୍, କେନ୍ତା କେନ୍ତା କଲର ମାନେ ଦେଖୁନ୍ ଆଜ୍ଞା। ଏ ଦେଖୁନ୍, ମିକ୍ସ ରେ ଏଟା। ଏ ଦେଖୁନ୍। ମିକ୍ସ ପାଟ, ଲେକିନ୍ ଅରିଜିନାଲ ବାଗି ଦିଶବା। ପୁରା ଅରିଜିନାଲ ବାଗି। ଏଟା ବି ସେଲିବ୍ରିଟି ମାନେ, ମଡେଲ ମାନେ ବହୁତ ହି ପିନ୍ଧୁଛନ୍। ଏ ଦେଖୁନ୍। ଏ ଆଞ୍ଚଲ, ଏଇ କଲର ଦେଖବେ, ଆଉ ଡିଜାଇନ ଟା ବି ବହୁତ ହି ଭାଇରାଲ ହଉଛି, ବହୁତ ହି ପ୍ରିମିୟମ। 8200 ଟଙ୍କା। ଇହାଦେ ନିଲେ ଆଜ୍ଞା। ହଁ। ନୂଆଖାଇ ପାଖକେ ଆସବା, ରେଟ୍ ବଢ଼ତେ ଯିବା। ପୁରା 9000 ପାଖକେ ଲାଗିଯିବା। 9000 ପାଖକେ ବି ଲାଗିଯିବା। ଦେଖୁନ୍, 8200 ଟଙ୍କା। 9000 ନୁ ପୁରା ଡେଗି ବି ଯିବା। ଡେଗି ବି ଯିବା, ଦେଖୁନ୍। ହେଲା। ଇହାନି ବେଷ୍ଟ ଟାଇମ୍ ଆପଣ ମାନେ ନେବେ। ଇହାନି ଟାଇମ୍ ଟା ଏକ ନମ୍ବର ହେ ଆପଣ ଶାଢ଼ୀ ଘିନବାର ଲାଗି। ଆଜ୍ଞା, ଆଜ୍ଞା। ପାଟ ହଉ କି ସମ୍ବଲପୁରୀ ହଉ। ଆଉ ଖାସ କରି ଗୁଲଶନ ମେହେର ଦାର ଦୁକାନ ଯେନ୍ଟା ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ଆଜ୍ଞା। ଇନ ହିଁ ଆପଣ ମାନେ ଏତ୍କି ଶସ୍ତାରେ ପାଇଯିବେ। ଆଉ ଗୁଟେ ଦେଖୁନ୍। 8200। 8200 ଟଙ୍କା ପଡ଼ବା। ଦେଖୁନ୍ ଏଟା ଆଞ୍ଚଲ। ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ହେଲା, ଆମର୍ ସାଙ୍ଗେ ପାଟଲି ନାଇଁ ମିଲେ ଆଜ୍ଞା। ପାଟଲି ନା ରଖନ୍। ପାଟଲି ନାଇଁ ମିଲେ ଆମର୍ ସାଙ୍ଗେ। ଆଗକେ ମିଲବା ବି। ହେଁ? ଆଗକେ ମିଲବା ବି। ହଁ, ଆଗକେ ମିଲବା। ଆଗକେ ମିଲବା। ଇହାଦେ ମୋର୍ ସାଙ୍ଗେ ନାନୁ ପାଟଲି। ଇହାଦେ ପାଟଲି ନାନୁ। କଲେକ୍ସନ ଦେଖମା? ଏ ଦେଖ, ମିକ୍ସ ର କଲେକ୍ସନ ଦେଖମା ଆଜ୍ଞା। ଦେଖ। ପୁରା ଅରିଜିନାଲ ବାଗି ଦିଶୁଥିବା। ପୁରା ଅରିଜିନାଲ ବାଗି ଦିଶୁଛେ, ଦେଖୁନ୍। ଦିଶୁଛେ ବି ଦେଖୁନ୍, ଅରିଜିନାଲ ସାଙ୍ଗେ ମିଶି ବି ଯିବା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ହଁ, ଫୁଲ ବଡି ଦେଖୁନ୍। ପୁରା ଅରିଜିନାଲ ବାଗି କ୍ୱାଲିଟି। ପୁରା ଅରିଜିନାଲ ବାଗି ଦେଖୁନ୍। ଲେକିନ୍ ମିକ୍ସ ପାଟ ହେ ଦେଖୁନ୍। ମିକ୍ସ ପାଟ ହେ। ଏଟାର ଦାମ କେତେ? 8200। ମାତ୍ର? ମାତ୍ର 8200 ଆଜ୍ଞା। ସଲିଡ ଅଛେ ଦେଖୁନ୍, 8200 ଟଙ୍କା ଦେଖୁନ୍, ମିକ୍ସ ପାଟ ଶାଢ଼ୀ। ପୁରା ପିଓର ବାଗି ଦିଶୁଛେ। ଦେଖୁନ୍। ହେଇ ଟାଇପ ର ଡିଜାଇନ ଅଛେ, ଲେକିନ୍ ଏଟା ଟିକେ ପ୍ୟାଟର୍ନ ଅଲଗା ଅଛେ, କଲର ବି ଅଲଗା ଅଛେ। ପ୍ୟାଟର୍ନ ଅଲଗା ଅଛେ, କଲର ଅଲଗା ଅଛେ, ସବୁ ଅଲଗା ଅଛେ। 8200। ଏଟା ଦେଖୁନ୍, ମାତ୍ର 8200 ଟଙ୍କାରେ କେତେ ସୁନ୍ଦର ମିକ୍ସ ପାଟ ଶାଢ଼ୀଟେ ନେଇ ପାରବେ। ତାପରେ ଏ ଦେଖୁନ୍, ବ୍ଲାକ୍ ବର୍ଡର ବାଲା ଗୁଟେ ଦେଖମା। ଏ ଦେଖୁନ୍, ନର୍ତ୍ତକୀ ବାଲା। ନର୍ତ୍ତକୀ ବାଲା ବ୍ଲାକ୍ ବର୍ଡର। ବ୍ଲାକ୍ ବର୍ଡର ରେ ଟିକେ ଦେଖମା। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ମିକ୍ସ ପାଟ 8200। ମିକ୍ସ ପାଟ 8200 ଟଙ୍କା ଦେଖୁନ୍, ଆଜ୍ଞା। ପୁରା ଟେରାକୋଟା ଡିଜାଇନ ର କେତେ ଫିନିସିଂ ବାଲା ମିକ୍ସ ପାଟ ତାକର୍ ମିଲୁଛେ ଦେଖୁନ୍, ପୁରା ଅରିଜିନାଲ। ଏ ଦେଖୁନ୍, ଆଉ ଗୁଟେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢିଆ ସୁନ୍ଦର କଲର, ମେହେନ୍ଦି କଲର ରେ ଅଛେ। ଦେଖୁନ୍, ଏଇଟା 8200। ଏଇଟା ଦେଖୁନ୍, ମାତ୍ର 8200। ଆପଣଙ୍କର ଲାଗି ସ୍ପେଶାଲ ଅଫର ରେଟ୍ କରିଦଉଛନ୍, ଯେନ୍ ପାଟ ମିକ୍ସ ପାଟ ଶାଢ଼ୀ ନେଲେ ବି ଦେଖୁନ୍, 8200। 8200 ଲେଖା କରିଦେଇଛନ୍। ଦେଖୁନ୍, କଲର ଦେଖୁନ୍। ପୁରା ଟେରାକୋଟା ଡିଜାଇନ ଅଛେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆର ଏଟା ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ, ଆପଣ ନେଇ ପାରବେ। ଏଇଟା ବି 8200 ନାଇଁ? ଏଇଟା ବି 8200। ଏ ତାରପର ଦେଖମା। କେନ୍ତା ଦିଶୁଛେ। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ସୁନ୍ଦର। 8200। ଏଇଟା ଦେଖୁନ୍, 8200। ଦେଖୁନ୍, ଆଜିର 8200 ଦେଖୁନ୍। Special collection. 8200। ପୁରା ଶସ୍ତା ଶସ୍ତା ଦାମ। ହୋଲସେଲ, ହୋଲସେଲ, ମାନେ ହୋଲସେଲ କହୁଛି, ଆମ କାଣା କି? ସେଲ୍। ମହାସେଲ୍। ମହାସେଲ୍। 8200। ନୂଆଖାଇର ମହାସେଲ୍ ଏଭୁ ଲାଗିଲା। ନୂଆଖାଇର ମହାସେଲ୍ ଏଭୁ ଦେମା ଆମେ ଆଜି। ତାପରେ ଆମେ ଅରିଜିନାଲ ଦେଖମା ଗୁଡ଼ା ଦୁ। ପିଓର ପାଟ। ପିଓର ପାଟ ଉପରେ। ରାମା ଗ୍ରୀନ। ଦେଖୁନ୍, ଡିଜାଇନ ମାନେ ଦେଖୁନ୍। ପିଓର ପାଟର କଲେକ୍ସନ ଦେଖୁନ୍। ରାମା ଗ୍ରୀନରେ ବ୍ଲୁ। ଏ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ମାନେ। ଏ ଦେଖୁନ୍। ପୁରା ପିଓର ପାଟ, ତାର ଲେଭେଲ ଅଲଗା ହେ। ଦେଖୁନ୍। ବ୍ଲୁ ଧଡ଼ି ଆଞ୍ଚଲ, ଏଟା ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏତାର ରେଟ୍ ଆସବା 14,800 ଟଙ୍କା। 14,800 ଟଙ୍କା। ଦେଖୁନ୍, ପିଓର ପାଟ, ଯେନ୍ ମାନେ ବି ଯାହାକୁ ପସନ୍ଦ ଲାଗୁଛେ, ଆପଣ ମାନେ ଏଟା ଅନଲାଇନ ମଗେଇ ପାରବେ କି ତାଙ୍କର ଦୁକାନ କେ ଆସିକି ନେଇ ପାରବେ। ଟେରାକୋଟା। Terracotta design. ପୁରା ଭରି ଭରି ଅଛେ, ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଟେରାକୋଟା ଡିଜାଇନ ରେ। ଏତାର ଦାମ ଆସବା 14,800। ଏଇଟା ବି ଦେଖୁନ୍, 14,800 ଟଙ୍କାରେ ଆପଣ ମାନେ ମଗେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍। ଟେରାକୋଟା ଚକ୍ର ଡିଜାଇନ ଅଛେ ଦେଖୁନ୍, ଗ୍ରୀନ ଧଡ଼ି ଆଞ୍ଚଲ, କେତେ ଲାଇଟ୍ ଆଉଛେ ଶାଢ଼ୀ ଦେଖୁନ୍, ଆର୍ ସାଇନିଂ ଟିକେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ଦିଶୁଛେ ଦେଖୁନ୍। ପିଓର ପାଟ ଆପଣ ମାନେ ନେଇ ପାରବେ। ଏଇଟା ବି 13, ସରି, 14,800। ଦେଖୁନ୍, ଏତ୍କି ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ପୁରା ମେଗା ଶୋରୁମ ମାନଙ୍କୁ ବି ଫେଲ୍ ହେଇଯିବା ଦେଖୁନ୍, ଏ କ୍ୱାଲିଟି ଆପଣ ମାନେ ନେଇ ପାରବେ। ଏଇଟା ଶାଢ଼ୀ ଦେଖୁନ୍। ଆଉ ଗୁଟେ ଦେଖୁନ୍। ପୁରା ଲିମିଟେଡ୍ ଦେଖା ହେବା, ଯେନ୍ କ୍ୱାଲିଟି ଦେଖା ହେବା, ପୁରା ଘିନବାର ଲାଗି ମନ ଲାଗିବା, ହେନ୍ତା ଖାସ୍ ଖାସ୍। ଏ ଦେଖୁନ୍। ଏଇଟା ବି ଦେଖୁନ୍, ପିଓର ପାଟ। ଆସୁଛେ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି। ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ। 15,500 ଟଙ୍କା। 15,500 ଟଙ୍କାରେ ଦେଖୁନ୍, ଆପଣ ମାନେ ମଗେଇ ପାରବେ କଲେକ୍ସନ। ଆଉ ଗୁଟେ ରାମା ଗ୍ରୀନ ରେ। ସବୁ ଏଇଟା ନୂଆ ନୂଆ ଡିଜାଇନ ଆଇଛେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ନୂଆ ନୂଆ ଡିଜାଇନ ଅଛେ। ଆମେ ପ୍ରାୟ 14,800, 15,500, 15,000 ବିଲ୍ ଅଛେ, 16,000 ବିଲ୍, ସବୁ କିସମରଟା ଅଛେ। ହେଲା। ସବୁ ପ୍ରକାର କଲେକ୍ସନ ଆଭେଲେବଲ ଅଛି। ତାପରେ ଦେଖମା ହାଫ ଟିସୁ। ହାଫ ଟିସୁ କଲେକ୍ସନ ଦେଖମା। ଦେଖୁନ୍, ହାଫ ଟିସୁ। ଏ ଦେଖୁନ୍, କେନ୍ତା ଦିଶୁଛେ। ରାନୀ କଲର ଅଛେ, ଗ୍ରୀନ ଧଡ଼ି ଆଞ୍ଚଲ। ରାନୀରେ ଗ୍ରୀନ ବର୍ଡର। ଏ ଦେଖୁନ୍। ଆଞ୍ଚଲ ଦେଖୁନ୍, ହାଫ ଟିସୁର ଗୁଟେ ଅଲଗା ଓଜନ ହେ। ହାଫ ଟିସୁର ଅଲଗା ହେ। ଏ ଦେଖୁନ୍, ଦେଖୁନ୍ କେନ୍ତା ଦିଶୁଛେ ଯେ। ହେଲା। ବହୁତ ହି ବଢ଼ିଆ ଲାଗୁଛେ। ମିଣ୍ଟେ ୱାର୍କ ଅଛେ କେ ଦେଖିବେ ସେ ନାଇଁ ନା। ଏଇଟା ଆସବା 16,800 ଟଙ୍କା। 16,800 ଟଙ୍କା ଦେଖୁନ୍, ହାଫ ଟିସୁ କ୍ୱାଲିଟି। ଏ ଦେଖୁନ୍, ଏଇଟା ଭିଲ୍ ନାଇଁ, ପିଓର ପାଟ ଏଇଟା। ଇତାର ଆମେ ଦେଖିଥିଲୁ ହାଫ ଟିସୁ ଉପରେ ପିଚ୍ କଲରରେ ଦେଖଉଥିଲୁ, 18,500 ବାଲା। ଏଇଟା ଦେଖୁନ୍, ପିଓର ପାଟର ଅଛି, ଡିଜାଇନ ଟିକେ ଚେଞ୍ଜ ଅଛେ ଦେଖୁନ୍, କଲର ବି ଅଲଗା ଅଛେ। ତାପରେ ଏତାର ଆଞ୍ଚଲ ଦେଖୁନ୍, ଆଉ ବଡି ଦେଖୁନ୍। ବଡିଟା ଦେଖୁନ୍, ହେଲା। କେତେ ସାଇନିଂ ଆଉଛେ ଦେଖୁନ୍ ପାଟ। ଏତାର ବ୍ଲାଉଜ ପିସ୍। ଫେର୍ ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍, ଛୋଟ ଛୋଟ ସପ୍ତା ଡିଜାଇନର। ଦେଖୁନ୍, ଏଇଟା ଆସବା 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ଆପଣମାନେ ମଗେଇ ପାରବେ। ଏ ଦେଖୁନ୍, ଆଉ ଗୁଟେ ହାଫ ଟିସୁ। ଏଇଟା ସବୁ ନୂଆ ନୂଆଟା ଆଜ୍ଞା। ଦେଖୁନ୍। ସବୁ ପୁରା ନୂଆ ଫ୍ରେଶ। ପୁରା ଫ୍ରେଶ। ଏ ଦେଖୁନ୍। ରେଟ୍ ତ ପୁରା କମରେ ହିଁ ମିଲୁଛେ। ଏ ଦେଖୁନ୍। ଟେରାକୋଟାର ଦେଖୁନ୍ ଚକ୍ର। ହେଲା। ଏ ଦେଖୁନ୍ ଆଞ୍ଚଲ। ହାଫ ଟିସୁ ଆଜ୍ଞା। ହାଫ ଟିସୁ ଦେଖୁନ୍, ଆଞ୍ଚଲ କେତେ ବଢ଼ିଆ ଥିଲା, ତାର ବଡି ଦେଖୁନ୍ କିଛି ପ୍ରକାର ତାର blouse piece, blouse piece, work ବାଲା। ବହୁତ ହି ସୁନ୍ଦର ୱାର୍କ ଆସବା ଫେର୍। ହେଲା। ଏତାର ରେଟ୍ ଆସବା 17,200 ଟଙ୍କା। ମାତ୍ର? ମାତ୍ର 17,200 ଟଙ୍କା। ବହୁତ ଶସ୍ତା ଅଛି, ଯେନ୍ ଶାଢ଼ୀରେ ହେଇଛି, ଯେନ୍ କ୍ୱାଲିଟି ଅଛି, ଦେଖୁନ୍ 17,200 ଟଙ୍କାରେ ଦେଖୁନ୍ ଆପଣ। 17,200 ଟଙ୍କାରେ। ତାରପରେ ଦେଖମା। ହଁ। ଏ ଦେଖୁନ୍। ସବୁ ନୂଆ ନୂଆ କଲେକ୍ସନ ହେଇଛେ। ପୁରା ଫ୍ରେଶ କଲେକ୍ସନ, ସବୁ ଅପଡେଟେଡ କଲେକ୍ସନ। ଏ ଦେଖୁନ୍। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏକ ନମ୍ବର ଲାଗୁଛେ। କେନ୍ତା ଦିଶୁଛେ ଯେ। ଏଟା ଆସବା 15,200 ଟଙ୍କା। 15,200 ଟଙ୍କା ଦେଖୁନ୍, ଆପଣମାନେ ମଗେଇ ପାରବେ ଏଟା। ଏ ଦେଖୁନ୍, ଆଉ ଗୁଟେ। ରାମା ଗ୍ରୀନରେ ରାନୀ colour border. Blouse piece work ଆସବା। ଯେନ୍ଟା ବି ଦେଖା ହଉଛେ ଆଜ୍ଞା, ପୁରା ନ୍ୟୁ କଲେକ୍ସନ। ଏ ଦେଖୁନ୍। ଟେରାକୋଟା ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଏତାର ଭିଲ୍ ବ୍ଲାଉଜ ପିସ୍ ୱାର୍କ ଆସବା। Blouse piece work. Work ଆସବା, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ବ୍ଲାଉଜ ପିସ୍। ଏଟା ଭିଲ୍ ଆସବା 17,500 ଟଙ୍କା। ବହୁତ ବଢ଼ିଆ ଅଛି, 17,500 ଟଙ୍କା, ଏକ ନମ୍ବର ଅଛି। ହାଫ ଟିସୁର ଇ କଲର ମାନେ ହିଁ ସବସେ ବେଶୀ ଡିମାଣ୍ଡ। ଜିନା ପାଟ ଦେଖୁନ୍। ବଢ଼ିଆ ଦିନ ବାଦ ଦେଖବାର୍ ଲାଗି ମିଲଲା। ସେଟା ଭିଲ୍ ବ୍ଲାଉଜ ପିସ୍ ୱାର୍କ ବାଲା। ଫେର୍ ୱାର୍କ ଅଛି ଦେଖୁନ୍। ୱାର୍କ ବାଲା ଦେଖୁନ୍। ଅପଗ୍ରେଡେଡ ହେଇଗଲା ଦେଖୁନ୍ ଆଞ୍ଚଲ। ହେଲା। ଆଉ ବଡି ଦେଖୁନ୍, ଜିନା ପାଟ, ସେଲିବ୍ରିଟି ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ବ୍ଲାଉଜ ପିସ୍ ଫେର୍ ୱାର୍କ। ୱାର୍କ ବାଲା। ଏତାର ରେଟ୍ ଆସବା 14,800 ଟଙ୍କା। 14,800 ଟଙ୍କା with blouse piece. With blouse piece. ଏ ଦେଖୁନ୍। ଆଉ ଗୁଟେ। ବଢ଼ିଆ କଲରରେ ଅଛି। ଏଟା ସିମେଣ୍ଟ କଲରରେ ଅଛି। ହାତୀ ସବାରି। ହାତୀ ସବାରି, ଘୋଡ଼ା ସବାରି କହେଲେ ବି ଚଲବା। ଦେଖୁନ୍, ହେଲା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ, ହାତୀ ସବାରି, ଘୋଡ଼ା ସବାରି। 15,000 ଟଙ୍କାରେ ଆସ। 15,000 ଟଙ୍କା, ପିଓର ପାଟଟେ ଅଛେ। ଏ ଦେଖୁନ୍, ଏ ତାର ପିଓର ପାଟରେ ଆମେ ଦେଖା ହେଇଥିଲା ନାଇଁ, ସେ ବୋଇତ ବାଲା, ତାର ହାଫ ଟିସୁରେ ଦେଖୁନ୍। Half tissue. ଏ ଦେଖୁନ୍, 17,500। ଦେଖୁନ୍, ହାଫ ଟିସୁ। ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଏ ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। 17,500। 500 ଟଙ୍କାରେ ଆପଣମାନେ ପାଇଯିବେ। ହାଫ ଟିସୁ ଦେଖୁନ୍। କୋଣାର୍କ ମନ୍ଦିର, କୋଣାର୍କ ଚକ୍ର। କୋଣାର୍କ ମନ୍ଦିର। ଦେଖୁନ୍। ଏଟା ଦେଖୁନ୍, 16,800। ଆଉ ବଡି ଦେଖୁନ୍, 16,800। 800। ବହୁତ ବଢ଼ିଆ ସୁନ୍ଦର ଅଛି ଦେଖୁନ୍, 16,800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଆଉ ଦେଖୁଛେ ଆପଣ। ବହୁତ ହାଫ ଟିସୁ ବହୁତଟେ ଅଛେ ଆଜ୍ଞା, ପାଟ ବି ବହୁତଟେ ଅଛେ। ଆମେ କେନ୍ଟା ନାଇଁ କେନ୍ଟା ଦେଖାମି ବୋଲି ଭାବଲୁ ନ। ହେଲା। ଏ ଦେଖୁନ୍ ଗୁଟେ ହାଫ ଟିସୁ। 16,500ରେ। ଡିଜାଇନ ବାଲା ଏଇଟା। ବହୁତ ହି ବଢ଼ିଆ ଡିଜାଇନ ଅଛି, 16,500 ଟଙ୍କାରେ। ଏ ଦେଖୁନ୍। ଏଟା ଡିଜାଇନ ବାଲା ଦେଖୁନ୍। ଆଁଚଲ ଦେଖୁନ୍, କେତେ କ୍ୱାଲିଟି ଲାଗୁଛେ। ଫୁଲ ବଡି ଦେଖୁନ୍। ଫୁଲ ବଡି। କେନ୍ତା ଆସବା। ଲାଷ୍ଟ ଆଡ଼କେ ପିନ୍ଧବା କାନି ଆଡ଼କେ ଦେଖୁନ୍, ଅଲଗା ଡିଜାଇନଟେ ଆସବା। ହେଲା, 16,500ରେ। ଦେଖୁନ୍, 16,500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ତାପରେ ଦେଖମା ପ୍ଲେନ୍। ପ୍ଲେନ୍ଟା, ମିକ୍ସରେ ପ୍ଲେନ୍ଟା ଗୁଡ଼ା ତ ଦେଖି ଦଉଁ। ଏ ଦେଖୁନ୍। ଏଟା ତ ଇହାନି ବହୁତ ଡିମାଣ୍ଡ, ବହୁତ ଚଲୁଛେ। ବହୁତ, ବହୁତ ଚଲୁଛେ ଆଜ୍ଞା। ଏ ଦେଖୁନ୍, ମିକ୍ସରେ ପ୍ଲେନ୍ଟା। ଦେଖୁନ୍, ଦେଖବେ ବେଲେ ଏହା ଯେନ୍ ଅରିଜିନାଲ କହବେ, କାଏଁ କହିଲେ ଅରିଜିନାଲ ଦେଖୁଥିଲେ। ଦେଖବେ ବେଲେ ଅରିଜିନାଲ କହବେ। ଅରିଜିନାଲ ବି ପୁରା ସାଇନିଂ ହଉଛେ। ଦେଖୁନ୍, 6500 ଟଙ୍କା। ମାତ୍ର 6500 ଟଙ୍କା। ଏ ଦେଖୁନ୍, 6000 ଟଙ୍କାରେ। ଦେଖୁନ୍। 6000 ଟଙ୍କା ଦେଖୁନ୍, ଏଟା 6000 ଟଙ୍କାରେ। ଆଚ୍ଛା, ଏଟା ତାର ବଡି ଦେଖୁନ୍। ଦେଖୁନ୍। 6000 ଟଙ୍କା। ବହୁତଟେ ଶାଢ଼ୀ, ବହୁତଟେ ଅଛେ ଆଜ୍ଞା। ଲେକିନ୍ ସବୁ କଲେକ୍ସନ ଭିଡିଓରେ ସବୁ କଲେକ୍ସନ ଦେଖେଇ ନା ହୁଏ। ଶୋ କରି ନା ହୁଏ। ଶୋ କରି ନା ହୁଏ। ସେଥିଲାଗି ବୋଲେ ଆପଣଙ୍କୁ ଦୁକାନ ଭିଜିଟ କରବା ପଡବା। ଆଜ୍ଞା। ଦୁକାନର ଆଡ୍ରେସ ହେଲା ରେମୁଣ୍ଡା, ଡିଷ୍ଟ୍ରିକ୍ଟଟା ହେଲା ବରଗଡ଼। ବରଗଡ଼। ଆଉ ଆପଣମାନେ ଯଦି ଆସୁଛନ୍ ବେଲେ ତାଙ୍କୁ କଲ୍ କରବେ, ଯଦି ରାସ୍ତା କଲ୍ କରି କରି ଆସବେ ଆଜ୍ଞା। ତ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ ଶୋ ହିଁ ନା କରି, ଆପଣମାନେ ଆସବେ ବେଲେ ଆଉ ବି କଲେକ୍ସନ ନିଏ ନିଏ ବାଛି ବାଛି ନେଇ ପାରବେ। ତାଙ୍କର ଆଡ୍ରେସ ବା ଆମେ ଭିଡିଓର ଷ୍ଟାର୍ଟିଂରେ ଆଉ ଏଣ୍ଡରେ ତ ପୁରା ସବୁ ବତେଇ ଦେଇଛୁ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରକେ କଲ୍ କରୁନ୍। ଆଉ ଆପଣଙ୍କୁ ଏଇ ଆଜିର ଭିଡିଓଟା କେନ୍ତା ଲାଗଲା, ଆଉ ରେଟ୍ ମାନେ କେନ୍ତା ଲାଗଲା, କମେଣ୍ଟରେ କହୁନ୍। ନା ଯେନ୍ମାନେ ଫେସବୁକରେ ଦେଖୁଛନ୍, ପେଜ୍କେ ଫଲୋ କରୁନ୍ ଆଉ ଭିଡିଓକେ ସେୟାର କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ଜୟ ମା ସମଲେଇ।